ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଇଟା ତ ଆମେ ଭଲ୍ ଅଛୁଁ, ଆପଣମାନେ ବି ଆଶା କରୁଛେଁ ଭଲ୍ ଥିବେ ବୋଲି। ସମସ୍ତେ ବଢ଼ିଆ ଅଛୁଁ, ଖୁସିରେ ଅଛୁଁ। ଇଟା ତ ମୋର୍ ଶାଶୁ ଘରେ ଅଛୁଁ, ଆପଣମାନେ ଦେଖିକରି ଜାନି ପାରୁଥିବେ। ଆଉ ଇଟା ନୂଆଖାଇ ଦିନର୍ ସକାଲୁ ସକାଲୁ ମୁଇଁ ପହଞ୍ଚିଲା ପରର୍ ଭିଡିଓ ଏ। ଇଟା ରେଡି ରୁଡା ହେଇଥିନୁ ନୂଆ ଖାଇବାର୍ ଲାଗି। ତ ଇଟା ଆମର୍ ଘରେ ମୋର୍ ନାନୀ, ମୁଇଁ, ମୋର୍ ଦେରେନ୍ ସବୁ ଅଛୁଁ। ଆଉ ଇଟା ମୋର୍ କାକି ଶାଶୁ ଘରର୍ ସମସ୍ତେ ଅଛନ୍, ଦେଖୁନ୍, ତାକର୍ ଟୋଟାଲ୍ ଭାଇମାନେ। ତ ଇଟା ଫଟୋ ଫୁଟା ଉଠଉଥିନୁ ହେତେ ବେଲର୍ଟା ଏ। ଆଉ ଇଟା କିନି ଫାଷ୍ଟ ପାର୍ଟ କର୍ମା ଆମେ। ଆଉ ଏଥିରେ ରନ୍ଧା ବଢ଼ା ସବୁ ଦେଖମା, ପୂଜା ପୂଜି ଟିକେ ଦେଖମା। ଆଉ ଗୁଟେ ନେକ୍ସଟ ପାର୍ଟ ତାର୍ ଆର ଦିନ ଦେଖମା, ପାର୍ଟ 2, ଯେନ୍ଥିରେ କି ଆମେ ଦେଖମା ଆମର୍ ନୂଆ ଖାଇବାର୍ଟା ସବୁ, ଆମେ କେନ୍ତା କରି ନୂଆ ଖାଏସୁଁ, କାଣା କାଣା କରସୁଁ, ସବୁ ହେଟା ମାନେ ଦେଖିପାରବେ ଆପଣମାନେ। ତ ଲମ୍ବା ହେଇଯିବା ବୋଲି ମୁଇଁ ଦୁଇଟା ପାର୍ଟ କରିଛେଁ। ଆଉ ଗୁଟେ ପାର୍ଟ କର୍ମା 3 ନମ୍ବର, ସେଥିରେ ପିକ୍ ମାନେ ଦେଖମା ଖାଲି ନୂଆଖାଇ ଦିନର ସବୁ। ତ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଭାବୁଛେଁ। ଆଉ ଇଟା ଦେଖୁନ୍, ମୁଗ ଡାଲି ହେସି, ନୂଆ ମୁଗର ଡାଲି ଇଟା। ଏଦେ ଦେଖୁନ୍, ଟିକେ ନି ସିଝବାର୍ ତାଲି, ପଛେ ଫେର୍ ଘାଏ ବସାମୁ ଇଟା ଆମେ ଡାଲି। ଆଉ ଇଟା ପିଠା ହେଇଛେ ସବୁ, ଇଟା ବି ମଡ଼ା, ସୁଆଁଲି ଆଉ ରସବରା ସବୁ ହେଇଛେ, ଦେଖାମି ମୁଇଁ ଆପଣମାନଙ୍କୁ ଫେର୍ ଘାଏ। ଆଉ ଇଟା ଚାଲିଛେ, ଆଲୁ କଟା ହେଇଛେ, ଇଟା ଫୁଲକୁବି ଆଉ ବାଇଗନ୍ କଟା ହେଇଛେ, ପନିପରିବା ସବୁ। ଆଉ ଇଟା ଘାଣ୍ଟ ତରକାରୀ ହେବା, ମାଖନ୍, ଝୁନଗା, ସାରୁ, ସୁରା ସବୁ ଟିକେ ସିଝେଇ ଦେଇଛୁଁ, ଚଣା ବୁତରା ହେଇଛେ। ଆଉ ଇଟା ମସଲା କଷୁଥୁନୁ, ଦେଖୁନ୍ ଆପଣମାନେ, କେତେ ସାରା ମସଲା ଇଟା ବଟା ହେଇଛେ। ଆମେ ବହୁତ ଜଣ ହେସୁଁ ନା, ତ ଇଟା ଦେଖୁନ୍ ଖିରି, ଟେଷ୍ଟି ଟେଷ୍ଟି ଖିରି, ପୁରା ମସ୍ତ ବନିଥିଲା ଆମର୍ ଖିରି, ପୁରା ଭୋଜି ଷ୍ଟାଇଲର ଖିରି ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା ପୁରା। ଆଉ ଦେଖୁନ୍, ଇଟା ମୋର୍ ଯା, ଆପଣମାନେ ତ ଚିହ୍ନିଛନ୍, ସାନ୍‌ଟା ଇ ସବକର୍ନୁ ଆମ ଘରର୍। ଆଉ ହେଟା ବାବୁକେ ନଉଥିଲା। ଆଉ ଇଟା ଆମର୍ ତରକାରୀ ଲାଗି ଟମାଟୋ ବସା ହେଇଛେ, ତରକାରୀରେ ପକାବାର୍ ଲାଗି। ଆଉ ସିଆଡ଼େ ତ ମସଲା କଷା ହଉଛେ, ଆପଣମାନେ ଦେଖିଲେ। ଇଟା ଦେଖୁନ୍, ହେ ମସଲା ଫେର୍ ହେଟା ବଟା ହେଇଛେ, ହେଟା ବି ଅଛେ। ଆଉ ଇଟା ଦେଖୁନ୍, ମସଲା ଆମର୍ କଷା ହଉଛେ। ଭଲ୍ ଭଲ୍ ଲାଗ୍ସି ଫ୍ରେଣ୍ଡମାନେ, ବହୁତ ଭଲ୍ ଦିନଟେ ଆମର୍ ଲାଗି, ଆମର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କର୍ ଲାଗି ଏ ଗୁଟେ ଇମ୍ପୋର୍ଟାଣ୍ଟ ଦିନ ଏ। ଆଉ ପୁରା ଯେତେ ଦୂରେ ଥିଲେ ବି ଇ ଦିନକେ ସମସ୍ତେ ନିହାତି ଆଏସନ୍ ଘରକେ। ଆଉ ଆମେ ତ ସମସ୍ତେ ମିଶିକରି ଖାଏସୁଁ, ମୋର୍ କାକା ଶ୍ୱଶୁର, ବବା ଶ୍ୱଶୁର, ସବୁ ଚାରି ଭାଇ ଘର ମିଶିକରି ବହୁତ ଜଣ ହେସୁଁ ଆମେ ପୁରା। ଆପଣମାନେ ଦେଖିବେ ବେଲେ ଜାନିପାରବେ। ତ ବହୁତ ଭଲ୍ ଲାଗ୍ସି। ଇଟା ଦେଖୁନ୍, ଆମର୍ ତରକାରୀ ହେଇଗଲାନ, ଫୁଲକୁବି ତରକାରୀ ହେଟା। ଆଉ ଇଟା ଯେନ୍ ଘାଣ୍ଟ ତରକାରୀ ହେଇଥିଲା ଯେ ସାରୁ, ମାଖନ୍, ଝୁନଗା, ଆଲୁ, ବାଇଗନ୍ ସବୁ ମିଶେଇ କରି। ଆଉ ଦୁଇ ପ୍ରକାର ତରକାରୀ ଆମର୍ ସବୁ ଥର ହେସି। ଆଉ ଆମିଲ୍ ଫେର୍ ବନାମା। ତ ଇଟା ମୋର୍ ଯା ଧନିଆ ପତର୍ ଟିକେ ପକେଇ ଦଉଛନ୍। ଫ୍ରେଶ୍ ଫ୍ରେଶ୍ ଭଲ୍ ଲାଗ୍ସି, ସୁନ୍ଦର ବି ଦିଶସି, ଟେଷ୍ଟି ବି ଲାଗ୍ସି। ଇଟା ଫୁଲକୁବି ତରକାରୀ ଏ। ଆଉ ଇଟା ଦେଖୁନ୍, କାମ୍ କବାର୍ ମାନେ ଚାଲିଛେ ଆମର୍। ଆଉ ଇଟା ଦେଖୁନ୍ ମୋର୍ ସାନ୍ ଯା, ଆପଣମାନେ ଚିହ୍ନିଛନ୍ ସମସ୍ତଙ୍କୁ ପ୍ରାୟ। ଇଟା ପାଏନ୍ ବସେଇଛୁଁ ଭାତ ଲାଗି, ଚାଉଲ୍ ଲଗାବାର୍ ଲାଗି। ଆଉ କେଡ଼େ ବଡ଼୍ ଗ୍ୟାସ୍ ଚୁହ୍ଲା ଅନା ହେଇଛେ ଦେଖୁନ୍, ଇଟା ଭଡ଼ାରେ ଅନା ହେଇଛେ ଆମର୍। ଆଉ ଇଟା ମାଖନ୍ କଟା ହେଇଛେ, ଆଉ ବାଇଗନ୍ କଟା ହେଇଛେ ଦେଖୁନ୍, ଆମିଲ୍ ବନାମା ଇଟା। ଆମିଲ୍ ଟିକେ ନି ବନାଲେ ଭଲ୍ ନି ଲାଗେ ନା ଫ୍ରେଣ୍ଡମାନେ, ନୂଆଖାଇ ଦିନେ ଆମିଲ୍ ତ ମେନ୍ ଏ। ତ ଆମିଲ୍ ବନାମା, ତେତେଲ୍ ଆମିଲ୍ ବଢ଼ିଆ ଲାଗ୍ସି, ଟେଷ୍ଟି ବାଲା ପୁରା। ଆଉ ଦେଖୁନ୍ ଆପଣମାନେ, ଭିଡିଓ କଣ୍ଟିନ୍ୟୁ କରୁନ୍। ଇଟା ଆମର୍ ବେହେରା ଆଜ୍ଞା ଆଉ ସମସ୍ତେ କଥା ହଉଛନ୍, ବ୍ୟାକଗ୍ରାଉଣ୍ଡରୁ ଆପଣମାନଙ୍କୁ ଟିକେ ଶୁଭୁଥିବା ଭଏସ୍। ତ ମୁଇଁ ଇନ ଭଏସ୍ ଓଭର୍ କରୁଛେଁ ବସିକରି, ହେନ୍ତା ହେସିନ, ବହୁତ ଲୋକ୍ ଅଛୁଁ ତ ହେଥିର୍ ଲାଗି। ଠିକ୍ ହେ ଫ୍ରେଣ୍ଡମାନେ, ଇଟା ଦେଖୁନ୍, ଆମିଲ୍ ନୁନ୍ ହଲ୍ଦି ସବୁ ପକେଇଦେନା। ଆଉ ସାଧା କରି ବନାମା ଆଜକା। ବେଶୀ ପିଆଜ ଲେସୁନ୍ ଆମେ ପୂଜା ସାମାନ ସବୁ କରି ସାରିଲା ପରେ ୟୁଜ୍ କରସୁଁ। ଆଉ ଇଟା ନୂଆ ବନା ହଉଛେ। ଦେଖୁନ୍, ନୂଆଟା ତ ଆମର୍ ଇମ୍ପୋର୍ଟାଣ୍ଟ ଏ, ଆପଣମାନେ ଜାନିଥିବେ। ଆଉ ଇତାର୍ ଲାଗି ସବୁ ଯେତ୍କି ସଫା ସୁତର୍ ମାସେକର୍ ଆଗରୁ ଘର୍ ଦୁଆର୍ ଲିପା ପୁଛା ସବୁ କରାହେସି। ଦେଖୁନ୍ ହେଟା। ଇଟା କିନି ନୂଆ ଧାନ୍ର କୁଣା ବାହାର୍ କରସନ୍। ମୁଇଁ ହେତାର୍ ରେସିପି ଦେମି, ମୋର୍ ମା'କେ କହିଥିନି ସୁଟ୍ କରିଥିବ ବୋଲି ଆମର୍ ଘରର୍ଟା। ଯେତେବେଲେ ଦେଖମା ପୁରା ବଢ଼ିଆ ସେ ସୁଟ୍ କରିଛନ୍, ତ ଆପଣମାନେ ଭଲସେ ଦେଖିପାରବେ। ଆଉ ଇଟା ଆପଣମାନେ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଆଉ କେନ୍ତା କରି ବନାସନ୍ ଯେ ବି ଜାନି ପାରବେ। ସେଥିରେ ପୁରା ଭଲସେ ଦେଖମା ଆମେ କେନ୍ତା କରି ବନାସନ୍ ଯେ। କାଣା କାଣା ଦେଲ ବତେଇ ଦିଅ ଟିକେ ତ। ଇଏ, ଚିନି, ଖୁଆ, ଗୁରସ୍, ନୂଆ କୁଣା, ତାପରେ ନଡ଼ିଆ, ଚିନି, ଇଲାଚି, ଲବଙ୍ଗ। ଭଲ। ଇଟା ଆମର୍ ମେନ୍ ନା ନାନୀ? ହଁ, ଇଟା ମେନ୍ଟା ଆମର୍। ଇଟା ଆମର୍ ନୂଆ। ଆଉ ଆପଣମାନେ ତ ଶୁନଲେ, ଇଟା ମୋର୍ ଜେଠେନା, ଆମର୍ ଘରର୍ ସମସ୍ତଙ୍କନୁ ବଡ଼୍ ବହ ଯିଏ ନାନୀ, ସେ ବନଉଛନ୍। ଇଟା ଆମର୍ ମେନ୍ ଏ, ଇଟା ନୂଆ ବୋଲସୁଁ ଆମେ। ଆଉ ଇଥିରେ ସବୁ ପଡ଼୍ସି, ଗୁରସ୍, ଚିନି, ଇଲାଚି, ଲବଙ୍ଗ, ନଡ଼ିଆ, ଖୁଆ, ଆଉ ବନା ହେସି, ବହୁତ ଟେଷ୍ଟି ଲାଗ୍ସି ପୁରା। ଆଉ ଅଲଗା ଦିନେ ବନାବେ ବେଲେ ବି ଏତ୍କି ଟେଷ୍ଟି ନି ଲାଗେ, ଆର୍ ଇଟା ଅଲଗା ଦିନେ ବନା ବି ନି ହୁଏ, ଇ ଗୁଟେ ଦିନେ ଏକା ବନା ହେସି ନ। ଆଉ ଇଟା ଦେଖୁନ୍ କାଣା କାଣା ବନା ହେଇଛେ, ସବୁ ସାମାନ ଇଟା ଆମେ ରଖିଦେଇଛୁଁ। ମଡ଼ା, ସୁଆଁଲି ପିଠା, ଆଉ ଇଟା ଗୋଲ ମଡ଼ା, ଇଟା ନୂଆ, ଇଟା ରସବରା, ଇଟା ଖିରି, ଡାଲି, ଆଉ ଫେର୍ ଇଟା ଯେନ୍ ଲମ୍ବା ମଡ଼ା, ଯେନ୍ ଚେପ୍ଟା ଚେପ୍ଟା ହେଇଥିସି ଯେ ହେ ପିଠା ସବୁ ଅଛି ଇଟା, ଆପଣମାନେ ତ ଦେଖି ପାରୁଛନ୍। ଆମେ ବହୁତ ଲୋକ୍ ଅଛୁଁ ନା, ଚାରିଟା ଫ୍ୟାମିଲିର ସମସ୍ତେ, ତ ବେଶୀ ଲୋକ୍ ହେସୁଁ ବେଲେ ବହୁତ ବନା ପଡ଼୍ସି ସବୁ। ନାନୀ ମାନେ ତ 2 ବଜେରୁ ଉଠ୍ସନ୍, 1 ବଜେରୁ ଉଠ୍ସନ୍ ଆର୍ ସବୁ ବନାସନ୍, ମୋର୍ ଜେଠେନ୍ ମାନେ ସମସ୍ତେ। ଆର୍ ଇଟା ଦେଖୁନ୍, ଆମର୍ ଆମିଲ୍ ତୁନ୍ ରେଡ଼ି ହେଇଯାଉଛେ ନ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ତାପରେ ପରଜି ଦେମା ଟିକେ ବଢ଼ିଆ କରି। ଇଟା ଟମାଟୋ ମୁଇଁ ଅଲଗେ ବିଲେଇ ଦେଇଥିନି, ଆଉ ସବୁ ଟମାଟୋ ପକେଇଦେମା। ଆଉ ଇଟା ପରଜି ଦେମା, ବେଶୀ ଲେସୁନ୍ ଲୁସୁନା ନି ଉଚଲି ନ, ଆଉ ତରତର ହେଇକରି କଲା ବେଲେ ହେତ୍କି ଥି କରିଦେମୁ ନ। ଇଟା ଦେଖୁନ୍, ବସେଇ ଦେଇଛେଁ ମୁଇଁ କଢ଼େଇ, ସେଥିରେ ପରଝିମା ଆମର୍ ଆମିଲ୍ କେ। ଆଉ ବହୁତ ଟେଷ୍ଟି ଲାଗୁଥିଲା ଆମିଲ୍, ପୁରା ମସ୍ତ। ମୋର୍ ଝିଆରୀ ମାନେ ତ ବଢ଼ିଆ ଲାଗୁଛେ କାକି ବୋଲୁଥିଲେ ପୁରା। ଆଉ ସତେ ବି ବହୁତ ଟେଷ୍ଟି ହେଇଥିଲା, ସମସ୍ତେ ବହୁତ ବଢ଼ିଆ ହେଇଛେ ବୋଲୁଥିଲେ। ଆଉ ଇଟା ଆମେ ଚାଉଲ୍ ବି ଲଗେଇଦେନୁ ନ, ଆମର୍ ଭାତ ହେଇଯିବା। ଆଉ ଭାତ ତ ସମସ୍ତେ ଡେରିରେ ଖାଏସନ୍ ଯେ, ବାକି ରନ୍ଧା ବଢ଼ା ସାରି ଦେଇଥିଲେ ଫୁରସତ୍ ଏ ବଲିକରି। ଦେଖୁନ୍, ଇଟା ପରଝି ଦେମା ଆମର୍ ଆମିଲ୍ କେ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଭଏସ୍ ଓଭର୍ ନି କରବାର୍ ନ। ଲାଷ୍ଟ ତକ୍ ଏନ୍ଜୟ କରବେ ଭିଡ଼ିଓ। କର ଟିକେ। ହ୍ୟାପି ନୂଆଖାଇ ବୋଲି ଦିଅ। ହ୍ୟାପି ନୂଆଖାଇ। ଆର୍ କାଣା କହ? ଭଲ୍ ନି? ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ପୂଜା ହଉଛେ ଆମର୍। ଆମର୍ ପୂଜା ଘର୍ ଛୋଟ୍ଟା, ଆଉ ଟିକେ ଲାଇଟ୍ ବି ଭଲସେ ନି ନ ତ, ଭଲସେ ନି ଦିଶୁଥିବା। ଆଉ ଇଟା ଆମେ ଦୁଇ ଯା ବାଢ଼ୁଛୁଁ ଭୋଗ, ଆଉ ନାନୀ ସବୁ ପହଞ୍ଚେଇ ଦଉଛନ୍। ମୋର୍ ଦେଢ଼ ଶଶୁର ପୂଜା କରସନ୍ ଆମର୍ ଘରେ। ଦେଖୁନ୍, ହେଟା ଟିକେ ଟିକେ ଦିଶୁଛେ। ଆଉ ଇଟା ଭୋଗ ବାଢ଼ି ଦଉଛୁଁ ସବୁ। ସାମାନ ପତର୍ ବହୁତ ଲାଗ୍ସି ପୂଜାରେ। ସବୁ ମାନେ ଅରୁଆ ଚାଉଳ, ସିନ୍ଦୁର ସବୁ ଅଲଗା ଅଲଗା ଦନାରେ, ଅଲଗା ଅଲଗା ଜାଗାରେ, ଅଲଗା କଲସି, ଅଲଗା ଜାଗର, ସବୁ ଅଲଗା, ଭୋଗ ଅଲଗା। ତ ଇଟା ସବୁ ବଢ଼ା ହଉଛେ, ବହୁତ ପିଠାପଣା ଲାଗ୍ସି। ଆର୍ ଦେଖୁନ୍, କେତେ କେତେ ବାଢ଼ୁଛୁଁ ଆମେ ଇଟା। ତ ସବୁ ଏନ୍ତା ଚାଲସି, ସବୁ ମିଶିକରି କରସୁଁ, ଆପଣମାନେ ତ ଜାନିଛନ୍। ବେଲେ ଯେ ଯାର୍ ଘରେ ପୂଜା ପୂଜି କରିଦେସୁଁ, ଆଉ ସବୁ ସାମାନ ଗୁଟେ ଠାନେ ରଖସୁଁ, ଆଉ ଫିର୍ ଖାଏସୁଁ। ଆପଣମାନେ ଦେଖିବେ ନେକ୍ସଟ ବ୍ଲଗ୍ରେ, କାଲିର୍ ବ୍ଲଗ୍ରେ, କେନ୍ତା ଖାଏନୁ କାଣା, ବହୁତ ଭଲ୍ ଲାଗ୍ବା। ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା, ଆମେ କେନ୍ତା ଖଉଛୁଁ କାଣା ସବୁ ଆପଣମାନେ ଦେଖିଲେ। ତ ଇଟା ଦେଖୁନ୍, ମୋର୍ ଦେଢ଼ ଶ୍ୱଶୁର ପୂଜା କରୁଛନ୍, ଆଉ ନାନୀ ସବୁ ଦିଆ ଦୁଇ କରସନ୍। ଆମର୍ ସେଟା ସବୁ ଆମେ ବାଢ଼ି ଦେଲେ ନାନୀ ପହଞ୍ଚେଇ ଦଉଥିସନ୍ ଭିତରକେ, ହେନ୍ତା ଚାଲସି। ତ ଇଟା ଆମର୍ ଚଟା, ଖଲି, ଦନା ବଲସନ୍ ସବୁ, ଆପଣମାନେ ତ ଜାନିଥିବେ। ଆଉ ଇଟା ମୋର୍ ଯା ପୂଜା କରୁଛେ, ତୁଲସୀ ଚଉରା ଠାନେ ପୂଜା କରସନ୍। ବହୁତ ଜାଗାରେ ପୂଜା ହେସି। ତ ଚାଲିଛେ ଆମର୍ ପୂଜା ପାଠ। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଏଣ୍ଡ ତକ୍ ଦେଖିବେ। ଆଉ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ ଆଉ କମେଣ୍ଟ ବି କରବେ। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟା ବି ଦବେଇ ଦେବେ। ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଏଣ୍ଡ ତକ୍। ମୁଇଁ ଦେଇ ଦଉଛେଁ ମ୍ୟୁଜିକ୍। ଠିକ୍ ଅଛେ, ଫେର୍ ନେକ୍ସଟ ବ୍ଲଗ୍ରେ ଦେଖମା ଆମେ କେନ୍ତା କରି ନୂଆଖାଇ ଆନୁ ଯେ। Bye bye, good night.